ଫ୍ରେଣ୍ଡସ୍, ଦେଖୁନ୍, ଏକଲା ଥିଲେ ବୋର୍ ଲାଗ୍ସି ଆର୍ ବହୁତ କପଡ଼ା ଧୋଇବା ପାଇଁ ଗଲାନ। ଏଇଟା ମୁଇଁ ଭିଡ଼ିଓ ଷ୍ଟାର୍ଟ କରସି ବଏନୁ, ଆଉ ଏଇଟା ଫେର୍ କାଁ ଅଛି, ଇଭିନିଂରେ ଏଇଟା ଭିଡ଼ିଓ ଷ୍ଟାର୍ଟ କରିଦଉଛେଁ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, କାଣା କାଣା କରୁଛେଁ, କାଣା ଦେଖାମି। ଦେଖୁନ୍, ଏତେ ଇଟା ନିକେ ଆଇରନ୍ କରି ସାରିଲିନ। ପୁରା ହେ ଭିତରେ ଦେଖୁନ୍, ପୁରା ପେକ୍ ଅଛେ ଇଟା ଆଇରନ୍ କରବାର୍ ଲାଗି ଇଟା ସବୁ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ନେକ୍ସଟ ଡେ ମର୍ଣ୍ଣିଂର ଭିଡ଼ିଓ ଏ। ଇଟା ସକାଲୁ ସକାଲୁ ନିକେ ଇଟା ବିରି ଚାଉଲ୍ ବାଟୁଛେଁ, ଆଉ ଯେ ବରା ଇଟା ବନାମି ଯେ ନାସ୍ତା ଲାଗି। ତ ଫାର୍ଷ୍ଟ ବିରି ଚାଉଲ୍ ଇଟା ବାଟି ଦେସି। ଯେତେ ଗରମ ହେଉଛେ ନି କହନ, ସେଥିରେ ବି ନିକେ ପୁରା ମୋର୍ କାନ୍ ଦୁଖେଇ ଯିବା, ନା ବାହାରକେ ବାହାରି ହଉଛେ, ନା ଘରେ ରହି ହଉଛେ, ପୁରା ଏତେ ଗରମ। ବାଦଲ କରିଛେ ବାକି ନିକେ, ବାଦଲ ହେଲେ ବି ନିକେ ଏତେ ଗରମ ଗରମ, ଦେଖୁନ୍, ମୋର୍ ମୁହଁ ପୁରା ଝାଲ ଲାଗି କେନ୍ତା ଲାଗି ଯାଉଛେ। ଆଉ ଯେ ଇଟା ତ ବାଟି ବୁଟା ଦେସି, ତାପରେ ନାସ୍ତା ଫାଷ୍ଟ ବନେଇଦେମି। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ରମିତା, ମୋର୍ ଚ୍ୟାନେଲ୍ ରମିତା ଗୁରିଆ ଲାଇଫଷ୍ଟାଇଲ୍କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ଆଶା କରୁଛେ କି ଆପଣମାନେ ସମସ୍ତେ ଭଲରେ ଥିବେ, ଆଉ ମୁଇଁ ବି ବହୁତ ଭଲରେ ଅଛେ। ଖାଲି ଗୋଡ଼ ହାତ ଟିକେ ପେନ୍ ହଉଛେ ଆଉ ମୁଣ୍ଡ ଟିକେ ପେନ୍ ହଉଛେ ବୋଲେ ମେଡ଼ିସିନ୍ ଇଟା ତ କଣ୍ଟିନ୍ୟୁ କରୁଛେଁ, ସାଙ୍ଗେ ସାଙ୍ଗେ ତ ନି ଛାଡ଼େ। ହେଲେ ସକାଲୁ ଦେଖୁନ୍ ବାସି କାମ ସାରିଦେନି ନ, ଆଉ ଇହାଦେ ବସିଛେଁ ଟିକେ, ଟିକେ ପରେ ବିରି ଚାଉଲ୍ ପିସେଇଦେମି ଆଉ ନାସ୍ତା ବନାମି। କେତେବେଲେ ତ ନି ଖାନା ବେଲେ ନି ଖାଏ, ନି ବି ପିସାବା ତାହେଲେ ଟିକେ ଝାଡ଼ା ଝୁଡ଼ା କରି ଦେଇକିନା ନିକେ ବାସନ ମାଜିଦେନି ଆଉ ଏଇଟା ବସିଛେଁ ଟିକେ। ଚା ପାକି ମୋର୍ ଲାଗି ବନେଇ ଦେଇଛେଁ, ଟିକେ ପରେ ପିଇମି ଥଣ୍ଡା ହେଲେ। ଆଉ ସେ ନିକେ ଏଇଟା ଭିଡ଼ିଓ ଷ୍ଟାର୍ଟ କରିଦେସି ବଏନି, ବସିଥିମି ବେଲେ। ଖନି ବି ଗାଧବା ତାହେଲେ ଜଲ୍ଦି ସକାଲୁ ଗାଧେଇଦେଲେ ନିକେ ଦେହ ଟିକେ କେନ୍ତା ଯେ ଖରାପ ହେଇଯାଉଛି ବୋଲେ ହେଥିର୍ ଲାଗି ଏକା ଗାଧେଇ ଗୁଧା ସାରମି, ଗାଧମି, ଡବଲ୍ ଗାଧେଇ ନି ହେବା। କେନ୍ ଗୁଟେ ଦେଖୁନ୍, ଏଟା ଚାଟି ପଲେଇ ଆଇଲା। ତ ଚାଲୁନ୍, ଆଜିକା ଗୁଟେ ନୂଆ ଫ୍ରେଶ୍ ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ନିକେ ସବସ୍କ୍ରାଇବ୍ କରିଦେବେ, ଯଦି ବି ଭିଡ଼ିଓ ଭଲ୍ ଲାଗ୍ବା ଗୁଟେ ଗୁଟେ ଲାଇକ୍ କରିଦେବେ। ତ ଚାଲୁନ୍, ଆଜିର ନୂଆ ଭିଡ଼ିଓକେ ଷ୍ଟାର୍ଟ କର୍ମା। ଦେଖୁନ୍, ପୁରା ଝାଲରେ ନିକେ ମୁହଁ ପୁରା ଲାଲ୍ ଦିଶିକିନା କେନ୍ତା ଦିଶିଗଲାନ। ତ ରନ୍ଧାବଢ଼ା ବି ସାରିନି, ଆଉ ଇହାଦେ ସାରିଲା ପରେ ନିକେ ଗାଧମି। ଲାଇଟ୍ ବି ନିନ ସକାଲୁ, ପୁରା ନିକେ ପୁରା ଗରମ ଲାଗିଯାଉଛି। ଇନଭେଟରରେ ଫ୍ୟାନ୍ ତ ଚଲଉଛେ ଯେ, ଫ୍ୟାନ୍ରେ ରହି ନି ହେବା ଯେନ୍ ଗରମ ହଉଛି। ତ ଚାଲୁନ୍, କାଣା କାଣା ରାନ୍ଧିଛେ, କାଣା ଦେଖେଇଦେମି ଆପଣମାନଙ୍କୁ। ଭାତ ହେଇଗଲା। ଦାଏଲ୍। ଏଟା ରାଇତା ଲାଗି କରି ଦେଇଛେ। ଭେଣ୍ଡି ଭଜା, ଏଟା ପୁଟଲ ଭଜା, ନୂଆ ଷ୍ଟାଇଲ୍ରେ ଗୁଟେ କରିଛେଁ ଦେଖୁନ୍। ପୁଟଲକେ କୁରିକିନା। ଏଟା ବାଇଗଣ ଭଜା ଆଉ ପନିର। ପାପଡ଼ ପୁପଡ଼ି ଖାଇଲାକେ ଛାନମି। ତ ଏତେ ଥିଲା ଆଜିର ମୋର୍ ସାଙ୍ଗମାନେ, ହେଟା ଥିଲା ଆଜିର ମୋର୍ ରନ୍ଧାବଢ଼ା। ରାନ୍ଧି ରୁନ୍ଧା ସାରିନି। ଆଉ ଏଇଟା ନିକେ ଏତେ ଗରମ ଲାଗୁଛେ, ମୁହଁ ଟିକେ ଧୋଇ ଦେଇଛେ। ଆଉ ଫାଷ୍ଟ ଫ୍ୟାନ୍ରେ ଟିକେ ବସି ଦେସି, ଟିକେ ଆରାମ ଲାଗ୍ବା, ତାର୍ ପରେ ଗାଧେଇ ଯିମି ଭାବୁଛେଁ। ବହୁତ ପୁରା ଗରମ ଲାଗୁଛେ, ଟିକେ ବାଦଲ ବାଦଲ ପାଗ କରିଛେ, ହେଥିର୍ ଲାଗି ଏକା ଗରମ ଲାଗୁଛେ କାଣା ଯେ। ଆଉ ନିକେ ବେଶୀ କିଛି ରାନ୍ଧବାର୍କେ ବି ଭଲ୍ ନାଇଁ ଲାଗ୍ବା, ହେଲେ କାଁ କରବ। ତ ଆଜିର ଭିଡ଼ିଓ ବେଶୀ ଲମ୍ବା ବି ନିନ, ହେଥିର୍ ଲାଗି ବେଶୀ ନି ଭିଡ଼ିଓ ବି ବନେଇ ନି ପାରିନ। ଲାଇଟ୍ ନି ଥାଇ ପୁରା ଗରମ ଲାଗି ନିକା ଭଲ୍ ବି ନି ଲାଗୁଥାଇ ବେଲେ। ତ ଭିଡ଼ିଓକେ ଇନେ ରଖମା। ଆଉ ଥରେ କହିଦେଉଛେଁ, ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ଯଦି ବି ଭିଡ଼ିଓ ଭଲ୍ ଲାଗ୍ବା ମାନେ ଲାଇକ୍ କରିବେ। ଆଉ ଆପଣମାନଙ୍କୁ କେନ୍ତା ଟାଇପ୍ର ଭିଡ଼ିଓ ମାନେ ଭଲ୍ ଲାଗ୍ବା କାଣା ଯେ ନିକେ କମେଣ୍ଟ କରିବେ, ମୁଇଁ ସେ ଟାଇପ୍ର କରମି। ରଖୁଛେଁ, ବାଏ, ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ।